ଯେ ନା ଗୋ ମାମୁଁ, ମାମୁଁ ଗୋ, ଯଦି ବି ତାକର ରାଧା ବାଇକେ ଆନିଦେମା, ହେଲେ ଗଲା ବେଲେ ଛୁଟିଆ କଥା ଗୁଟେ ମୁଇଁ ପଚରଉଛେଁ। ଗୁଟେ ଛୁଟିଆ କଥାଟେ ପଚରମା ବାବୁକେ। ସେ ବାବୁ କହେଲେ, ରାଧା ନିକେ ଯିମା, ଆନିଦେମା, ହେଲା। ହେ ତମର ସାନ୍ଟା ଦିଦି ଧର। ନା ଗୋ ମାମୁଁ, ବାବୁ ଗୋ, ହେ ଘନ କାଲିଆ ବନ ମାଲିଆ ଗୋ ନଟବର ମୁରାରୀ। ଘନ କାଲିଆ ବନ ମାଲିଆ ଗୋ ନଟବର ମୁରାରୀ। ଅକା ବକା ମରା କାଲିକେ ଧର୍ମରା ଗୋ ତୁମେ ଦହି ଚୁରା। ଅକା ବକା ମରା କାଲିକେ ଧର୍ମରା ଗୋ ତୁମେ ଦହି ଚୁରା। ତୁମେ ପୁତୁନାକେ ଥିଲ ମାରି, ତୁମେ ପୁତୁନାକେ ଥିଲ ମାରି, ଘନ କାଲିଆ ବନ ମାଲିଆ ଗୋ ନଟବର ମୁରାରୀ। ପୁତୁନାର ପୂର୍ବ କାହାଣୀ କହିଦେବ ଗୋ ନୀଲମଣି ଗୋ, କହିଦେବ ଗୋ ନୀଲମଣି। କାହିଁ ପାଇଁ ତହିଁ ଅସୁରୀ ହୋଇଲା, କାହିଁ ପାଇଁ ତହିଁ ଗୋ ଅସୁରୀ ହୋଇଲା? ଇ କଥା କହ ମୋର୍ ମଏସି ଧରି, ଘନ କାଲିଆ ବନ ମାଲିଆ ଗୋ ଜୟ ନିକୁଞ୍ଜ ବିହାରୀ। ଆଗୋ ମଥୁରାରେ ଜନମ ହେଲ, ଗୋପପୁରେ ଯାଇ ବଢ଼ିଲ ଗୋ, ଗୋପପୁରେ ଗୋ ଯାଇ ବଢ଼ିଲ। ମଥୁରାରେ ଜନମ ହେଲ, ଗାଏ ବଛା ଚରାଉଥିଲ ମା, ଗାଏ ବଛା ଗୋ ଚରାଉଥିଲ। ମାମୁଁ ଗୋ, ଯେତେବେଲେ ବାବୁ ମଥୁରାରେ ଜନ୍ମ ହେଇକରି ଗୋପପୁରେ ବଢ଼ୁଥିଲେ, ଇ ପିଲା ପରେ ବୃନ୍ଦାବନକେ ଯାଇକରି ଗାଏ ଦାମର ମାନେ ପରେ ଚରୁଥିଲେ। ହେଲେ କେତେ ଦୁରିଆ ବୃନ୍ଦାବନ ଥିଲା? ବୃନ୍ଦାବନ ଗୋ ମାମୁଁ, କେତେଟା ଷଣ୍ଢ, କେତେଟା ମାଇ, କେତେଟା ଅଣ୍ଡିରା, କେତେଟା ବାଛୁରୀ ନେଇକରି ଚରଉଥିଲେ। ହେଲେ କେନ୍ ମେର୍ କେନ୍ ଛୁଆ, ତାକର ନାଁ ମାନେ କହେବି, ଆଉ ଯେନ୍ ଗାଏ ମାନେ ଅଛନ୍, ତାକର ନାଁ ମାନେ ବି କହେବି। ମାମୁଁ ଗୋ, ଆଗୋ ମଥୁରାରେ ଜନ୍ମ ହେଲ ଗୋ ବାବୁ, ଗୋପପୁରେ ଯାଇ ବଢ଼ିଲ। ଆଗୋ ମଥୁରାରେ ଜନ୍ମ ହେଲ ଗୋ ଗେହ୍ଲା, ଗାଏ ବଛା ଚରାଉଥିଲ। ଆଗୋ କେତେ ଷଣ୍ଢ, କେତେ ଅଣ୍ଡିରା, କେତୋଟି ମାଇ, କେତେ ଷଣ୍ଢ, କେତେ ଅଣ୍ଡିରା, କେତୋଟି ମାଇ, ଗୋପପୁରେ ଥିଲେ ରହି ଗୋ, ଏ କଥା ଦେବ ବୁଝାଇ, ଏ ଭାବଗ୍ରାହୀ ଶୁଣିବେଟି ବାପା ଭାଇ। ଆଗୋ ବାବୁ, ତମେ ପରେ ଦିନେ ବୃନ୍ଦାବନକେ ଗାଏ ଚରେଇ ଯାଉଥିଲ, ମତେ ସେ ଗୋ ଜନ୍ମର କଥା ଟିକେ କହିଦେବ ବେଲେ, ମୁଇଁ ତମର ମାଇ ଘରକେ ନିଶ୍ଚୟ ଯିମି, ଆନିଦେମି। ସଖା ସୁଦାମା, ଦୂତୀ ତାହେଲେ ପଚାରିଲେ ଯେ ବୃନ୍ଦାବନ ଦିନେ କୃଷ୍ଣ ଗାଏ ଚରେଇଥିଲେ। ହାୟ। ଯଦି ବି ତାହେଲେ ଗାଏ ଯଦି ଚରେଇ ନାଇଁ ଗଲେ, ବୃନ୍ଦାବନର ଆୟତନ ଟିକେ କହବ। ହାୟ। କେତେ କେତେ ଗାଏ ଦାମର ଚରେଇଥିଲେ? ଆର୍ କେନ୍ ଗାଏର କେନ୍ ଛୁଆ? ସେ ଗାଏ ମାନଙ୍କର ନାଁ କହବ, ତାଙ୍କର ଛୁଆ ମାନଙ୍କର ନାଁ କହବ। ହାୟ। ଯଦି ବି ତାହେଲେ ତାଙ୍କର ଛୁଆ ମାନଙ୍କର ନାଁ କହେଲ, ହଁ, ଲାଷ୍ଟକେ ପୁତନା କାହିଁକି ଜନ୍ମ ନେଲେ ବୋଇଲେ, ଯଦି ବି ତାହେଲେ ଜନ୍ମ ନେଲେ, ହାୟ। ଗୁଟେ ସ୍ତନ ହେଲା ପୁତନା। ଆଚ୍ଛା, ଆଚ୍ଛା। ଗୋକୁଳକେ ଯେନ୍ତା ଗାଈ ମାନଙ୍କର ଗୁଟେ ସ୍ତନ ରହେସି, ପୁତନାର ଗୁଟେ ହେନ୍ତା ସ୍ତନ ଥିଲା। ବେଲେ କାଁ ହେଲା ଯେ ସେମାନେ ଗୋରୁକୁଳରେ ଜନ୍ମ ନେଲେ? ଶୁନବ। ହଏ। ଗୋମାତା ବଳିଆ ଦେବ ଖାଣି। ଆଚ୍ଛା, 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 ଆଚ୍ଛା। ଗୋମାତା ବଳିଆ ଦେବ ଖାଣି। ସବୁ ଧରିବାର ନାମ ଗୋ ଧରଣୀ, ସବୁ ଧରିବାର ନାମ ଗୋ ଧରଣୀ। ଦୂତୀ ଗୋ। ଲାଗୁଥିବାର କଥା। ହଁ, ହଁ। ଧେନୁ ରୂପରେ କପିଲା ଜନମ। ଆଚ୍ଛା। ଧେନୁ ରୂପରେ କପିଲା ଜନମ। କପିଲାର ବଉଳାର ଉତ୍ପନ୍ନ। କପିଲାର ବଉଳାର ଉତ୍ପନ୍ନ। ଦୂତୀ। ଧେନୁ ଗାଈ। ଧେନୁ ଗାଈ। ତାରପରେ ହେଇଗଲେ କପିଲା ଗାଈ। ଆଚ୍ଛା, ଆଚ୍ଛା। ତାରପରେ ପରେ ହେଇଗଲେ ବଉଳା ଗାଈ। ଯଦି ବଉଳା ଗାଈ। ଶ୍ରେଷ୍ଠ ଗାଈ ତାହେଲେ ତିନିଟା ଗଲେ। ତାଙ୍କର ଛୁଆମାନଙ୍କର ନାଁ କହ। ବ୍ରହ୍ମା, ବିଷ୍ଣୁ, ଶିବ ଯେନ୍ତା। ହଁ। ଏଇ ମାତା ବି ମଧ୍ୟ ତାହେଲେ ତିନିଟା ରହିଥିବେ। ତିନିଟା ଗାଈ ଅଛନ୍। ତାଙ୍କର ଛୁଆମାନଙ୍କର ନାଁ। ତାଙ୍କର ଛୁଆମାନଙ୍କର ନାଁ ଆସୁ। ବଉଳାର ଝିଅ ହେଲା ବିମଳା। ଆଚ୍ଛା। ବଉଳାର ଝିଅ ହେଲା ବିମଳା। ବିମଳାର ତିଲୋତ୍ତମା କହିଲା। ବିମଳାର ତିଲୋତ୍ତମା କହିଲା। ବଉଳାର ଛୁଆ ନାଁ ହେଲା ବିମଳା ଗାଈ। ହଁ। ବିମଳାର ଛୁଆ ନାଁ ହେଲା ତିଲୋତ୍ତମା ଗାଈ। ତିଲୋତ୍ତମା ଗାଈର ଛୁଆ ନାଁ କେନା? ତିଲୋତ୍ତମାର ଝିଅ ନାଁ ଫେର କେନା? ହଏ। ତିଲୋତ୍ତମାରୁ ସୁରଭି ଜନମ। ଆଚ୍ଛା। ତିଲୋତ୍ତମାରୁ ସୁରଭି ଜନମ। ସୁରଭିର ଝିଅ ନନ୍ଦିନୀ ନାମ। ସୁରଭିର ଝିଅ ନନ୍ଦିନୀ ନାମ। ବଉଳାର ଛୁଆ ନାଁ ହେଲା ବିମଳା ଗାଈ। ହଁ, ହଁ। ବିମଳାର ଛୁଆ ନାଁ ହେଲା ତିଲୋତ୍ତମା ଗାଈ। ଆଚ୍ଛା, ଆଚ୍ଛା। ତିଲୋତ୍ତମାର ଛୁଆ ନାଁ ଫେର କାଣା ହେବା? କାଣା ହେବା? ତିଲୋତ୍ତମାରୁ ସୁରଭି ଜନମ। ତିଲୋତ୍ତମାରୁ ସୁରଭି ଜନମ। ସୁରଭିର ଝିଅ ନନ୍ଦିନୀ ନାମ। ସୁରଭିର ଝିଅ ନନ୍ଦିନୀ ନାମ। ବିମଳାର ଝିଅ ନାଁ ହେଲା ତିଲୋତ୍ତମା ଗାଈ। ହଁ। ତିଲୋତ୍ତମାର ଝିଅ ନାଁ ହେଲା କି ସୁରଭି ଗାଈ। ସୁରଭି ଗାଈ। ସୁରଭିର ଝିଅ ନାଁ ଫେର କାଣା? କାଣା? ସୁରଭିର ଝିଅ ନାଁ ହଉଛେ ନନ୍ଦିନୀ ଗାଈ। ଆଚ୍ଛା, ଆଚ୍ଛା। ନନ୍ଦିନୀର ଝିଅ ନାଁ ଫେର କାଣା ହେବା? କାଣା? ନନ୍ଦିନୀର ଗର୍ଭୁ ରସା ଜନମ। ତାରପରେ ରସା ଗାଈ ଜନମ। ରସା ଗାଈ ଆସଲା। ହଁ। ହଇ। ତୋର ବୁଆ ରସେଇ କରିକେ ରସା ଗାଈ। ହଁ, ହଁ। ସେଇଟା ଗୁଟେ ହଉଛେ ତାର ଶ୍ରେଷ୍ଠ ଗାଈ। କହ, କହ, କହ। ନନ୍ଦିନୀର ଗର୍ଭୁ ରସା ଜନମ, ସତ୍ୟବତୀ ବୋଲି ତାର ନନ୍ଦନ। ସତ୍ୟବତୀ ବୋଲି ତାର ନନ୍ଦନ। ଲାଷ୍ଟକେ ଯେତେବେଲେ ସତ୍ୟ ଗାଈ ଜନ୍ମ ନେଲେ, ଆଚ୍ଛା, ଆଚ୍ଛା। ସତ୍ୟବତୀ ଗାଈ କାହାକେ ଜନ୍ମ ଦେଲେ? କାହାକେ ଜନ୍ମ କରିଥିଲେ? ଇ କଥା ପଚାରୁଥିଲ। ହଏ। ସତ୍ୟବତୀରୁ ପୁତନା ଜନମ। ଆଚ୍ଛା। ସତ୍ୟବତୀରୁ ପୁତନା ଜନମ। ବଂଶ ବୃଦ୍ଧି ହେଲା ଗାଈଙ୍କର ଜନ୍ମ। ବଂଶ ବୃଦ୍ଧି ହେଲା ଗାଈଙ୍କର ଜନ୍ମ। କୃଷ୍ଣ ଭଗବାନ ଦିନେ କାଣା କରିଥିଲେ? କାଣା କରିଥିଲେ? ଇ ନବ ଲକ୍ଷ ଗାବ ଯେତେବେଲେ ଚରେଇଥିଲେ, ହେଇ। ସବକର ନାଁ ଯଦି ତାହେଲେ ଗୁଟେ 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 ଯଦି ମୁଇଁ ଧରତେ ଯିବି, ଗୁଟେ ଦିନ ଖାଲି ଗୁଟେ କୋଶ୍ଚିନ୍‌ର ଉତ୍ତର ନି ଆସେ। ଯେ ଗୁଟେ କଥା, ତମେ ତ କେନ୍ ଗାଈର କେତେଟା ଗାଈ ଅଛନ୍ ଯେ ନାଁ ଧରଲ, ତାକର ଛୁଆମାନଙ୍କର ନାଁ ଧରଲ। ହେଲେ ଗୁଟେ କଥା, ମୁଇଁ ତମକେ କହିଥିଲି ବୃନ୍ଦାବନରେ ଯଦି ତମେ ଗାଈ ଚରୁଛ, ହେଲେ କେତେଟା ଷଣ୍ଢ ଥିଲେ, କେତେଟା ଅଣ୍ଡିରା ଥିଲେ, କେତେଟା ମାଇ ଥିଲେ ବୋଲିଥିଲେ ନା ଆଗୁ? 50 ପଟ ମାଇ ହେଲେ ଜନମ। ଦେଖୁଛ? 50 ପଟ ମାଇ ହେଲେ ଜନମ। ବାଛୁରୀ ଆନିଲ ଖାପୁଣ। ମୁଇଁ ତମକେ ପଢବ ନି କେଁ? ତମକେ ମୁଇଁ ସଂଖ୍ୟା ହିସାବେ କହୁଛେଁ ଯେ କେତେ ଶହ, କେତେ କୋଟି, କେତେ ହଜାର ଗାଏ ଦାମୁର ଚରେଇ ନଉଥିବ। ଇ ବୁଆ ପଟ ବହିଲେ କହିଲେ ରେ? ନାଇଁ, ନାଇଁ, ନାଇଁ ହୋଇ, ନାଇଁ ହୋଇ। ଓହୋ, କେତେ କେତେ ଗାଏ ଦାମୁର ଥିଲେ? ସଂଖ୍ୟା ହିସାବେ। କେତେ ଅଣ୍ଡିରା ଥିଲେ? କେତେ ମାଇ? କେତେ ବାଛୁରୀ ଥିଲେ? ହଁ, କେତେ ଷଣ୍ଢ? କେତେ ମାଇ? ଏନ୍ତା ନି ବୋଲ ତ। ହଇ। ପଚରୁଛ ଯେ ତ ପଚରେ ନି ଜାନବାର ତେଲ ପହେଲା। ହଏ, ହଏ, ତମର ଶୁନବାର ଟା ହେନ୍ତା। 5 ଲକ୍ଷ ବଛା ହେଲେ ଜନମ। ହଇ, ହଇ। 5 ଲକ୍ଷ ବଛା ହେଲେ ଜନମ। ଆଚ୍ଛା। ମାଇ ବାଛୁରୀ 4 ଲକ୍ଷ ପୁଣ। ମାଇ ବାଛୁରୀ ଗୁଟେ ଗୁଟେ ମାଇକେ, ଗୁଟେ ଗୁଟେ ବାଛୁରୀ, ହଁ। ଗୁଟେ ଗୁଟେ ମାଇକେ, ଗୁଟେ ଗୁଟେ ବାଛୁରୀ। ହଁ। 9 ଲକ୍ଷ ଗାବ କୃଷ୍ଣ ଭଗବାନ ବୃନ୍ଦାବନ ଦିନେ ତାହେଲେ ଚରିଥିଲେ। ଆଚ୍ଛା, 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 ଆଚ୍ଛା। ପ୍ରମାଣ ନେବ? ଏଟା କେନ୍ ପୁରାଣ ଅଛି କହ? କୃଷ୍ଣ ଲୀଳାରେ ଗାଇକ ପ୍ରମାଣ, କୃଷ୍ଣ ଲୀଳାରେ ଗାଇକ ପ୍ରମାଣ, ଗୀତେ କହଇ ମଙ୍ଗଳ ଜ୍ଞାନ, ଗୀତେ କହଇ ମଙ୍ଗଳ ଜ୍ଞାନ। ହେଲେ ମାମୁ। ହେଲା। କାଣା? ଆର୍ କାଣା ରେ ହେଲା? ଆଉ କାଣା ହେଲା? ଏଟା ତ ଗୋ ଜନ୍ମର କଥା କହେଲ। ହେଲେ ମୁଇଁ ତମକେ କହୁଥିଲି ଯେ ପୂର୍ବ ଜନ୍ମ ପୁତନାଟା କିଏ, କାହାର ଝିଏ, କାହାର ଶାପରୁ କି କେନ୍ ଦୋଷଟା କଲା ଯେ ସେ ଅସୁର କୁଳେ ଜନ୍ମ ହେଲା। ଆଉ ଗୋ ମାନଙ୍କର ଯେନ୍ତା ଗୁଟେ ସ୍ତନ, ହେ ଅସୁରେନରଟା କେନ୍ତା ଗୁଟେ ସ୍ତନ। ହେଲେ ଗୁଟେ ସ୍ତନ ହେଲା? ହଁ। ଗୁଟେ ସ୍ତନ ହେଲା, ମୋର କାଁ ଗଲା? ହଁ। ଓହୋ, ତାହେଲେ ପୁତନା ଜନ୍ମ। ଏକ୍ଚୁଆଲି ତାହେଲେ ଆଜକେ କାହିଁକି ତାହେଲେ ପୁତନା ଜନ୍ମ ହେଲା? ହଁ, ପୁତନା କାଁ ହେଲା? ପୁତନା କାଁ ଦୋଷ କଲା, କାଁ ଗୁନା କଲା? ଯେ ଅସୁର କୁଳେ ଜନ୍ମ ହେଲା। କାହିଁକି ତାହେଲେ ଗୋରୁ କୁଲରୁ ତାହେଲେ ଜନ୍ମ ନେବେଲେ? ହଇ। ଓ, ଇ କଥା ପଚରୁଛ? ଦୂତୀ ସୁତ ସନ୍ତା ସତାଲ ଦେଉଛା କହି। ଗୁଟା ଗୁଟା। ଦୂତୀ ସୁତ ସନ୍ତା ସତାଲ ଦେଉଛା କହି। ବିଶ୍ୱକର୍ମା ଝିଅ ଗୋ ନାମ ଚିତ୍ରମତୀ। ହେ ନାମ ଚିତ୍ରମତୀ ମା, ନାମ ଚିତ୍ରମତୀ। ବିଶ୍ୱକର୍ମା ଝିଅ ଗୋ ନାମ ଚିତ୍ରମତୀ। ନାମ ଚିତ୍ରମତୀ ଗୋ, ନାମ ଚିତ୍ରମତୀ। ପୂର୍ବେ ଥିଲା ସେହି ଗୋ, ପୂର୍ବେ ଥିଲା ସେହି। ପୂର୍ବେ ଥିଲା ସେହି ମା, ପୂର୍ବେ ଥିଲା ସେହି। ଦିନେକା ଚିତ୍ରମତୀ ସୁର ନଦୀ ତଟେ। ସୁର ନଦୀ। ଟିକେ ରହ। ପୁତନା, ମାମୁ ଗୋ, ସେମାନେ ହଉଛନ୍ ପରେ ବିଶ୍ୱକର୍ମାଙ୍କର ଝିଅ, ତାକର ନାଁ ହେଲା କି ଚିତ୍ରମତୀ। ସେମାନେ ପରେ ଗୁଟେ ନନ୍ଦନ ବନ ବଲସନ୍, ତାକର ତଲେ କା ସାଇଡରେ ଯାଇଛେ ଗୁଟେ ସୁର ନଦୀ। ବେଲେ ସେ ସୁର ନଦୀ ନ କାଁ କରୁଥିଲେ ସେମାନେ ଚିତ୍ରମତୀ? ଓ, ତାହେଲେ ତମର କହବାର ମାନେ ସେ ନଦୀ କାଁ କରୁଥିଲେ? ଯେ କି ତାହେଲେ ବିଶ୍ୱକର୍ମାର ଝିଅ ଚିତ୍ରମତୀ। ତାକର ନାଁ ହେଲା କି ଚିତ୍ରମତୀ। ହଇ। ଚିତ୍ରମତୀ ଦିନେ କାଁ କରିଛନ୍? କାଁ କରିଛନ୍? ତାକର ଦାସୀଗଣ ଏବଂ ସଖାଗଣକେ ଧରିକରି, ହଁ, ନନ୍ଦନ ବନ ବୋଲିକରି ଗୁଟେ ବନ ଅଛେ। ଆଚ୍ଛା। ସେଇ ବନରେ ସୁର ନଦୀ ବୋଲିକରି ଗୁଟେ ନଦୀଟେ ଅଛେ। ଯେ ହେ ନଦୀ ନ କାଁ କରୁଥିଲେ ସେମାନେ? ଦିଗ ଭ୍ରମଣ କରି କରି ତାଙ୍କର ସଖାଗଣ ସହିତ ଯେତେବେଳେ ଫିରି ଯାଇଛନ୍, ହଁ, ଦେଖିଦେଲେ ସୁର ନଦୀର ପାନି ଅତି ସୌନ୍ଦର୍ଯ୍ୟ ଦେଖାଯାଉଛି। ଆଚ୍ଛା, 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 ଆଚ୍ଛା। କାଣା କର୍ମା, କାଣା କର୍ମା ବୋଇଲେ। ହଁ। ଆର୍ ଇଟା କାଣା କରିଥିଲେ? କାଁ କରିଥିଲେ? ଯେତେବେଳେ ଅତି ପୁଷ୍ପ ଉଦ୍ୟାନରେ ଯେତେବେଳେ ଖେଲା ବୁଲା କରୁଥିଲେ, ହଁ, ଗୋମାତା ଇଟା କାଣା କଲେ? ତାକର ପଛେ ପଛେ ବେନି କୁଟି ବଛା କଲେ ମେଚ। ଆଚ୍ଛା, ଆଚ୍ଛା। ଆର୍ ଦୌଡ଼ିତେ ଦୌଡ଼ିତେ ଯାଉଛନ୍। ଇଟା ବି ଚିତ୍ରମତୀ ଦେଖି ପାଇଲେ, ଆର୍ ତାହାକେ ଉପହାସ କରି କରି କହିଲେ, କାଁ ବୋଇଲେ? ଆଲୋ ଦାସୀ, ସେ ଗୋମାତା ଯେନ୍ ଅଛେ, ତାର ପଛେ ପଛେ ବେନି କୁଟି ବଛା କଲେ ମେଚେ। ହଁ। ଆମେ ସ୍ତ୍ରୀମାନେ ଗୋଟିଏ ପୁରୁଷର ତୃତୀୟ ପୁରୁଷ ଯଦି ହେଇଗଲେ, ଲମ୍ପଟିଟା ପିଟା ପିଟା କହେସନ୍। କଲଙ୍କିନୀ ବୋଲଛନ୍। ହଁ। କିନ୍ତୁ ଏ ତାର ପାଞ୍ଚ ପାଞ୍ଚଟା ପୁରୁଷକେ ଲମେଛେ। ଆଚ୍ଛା, ଆଚ୍ଛା। ଏ ତାର ମୁହଁ ଦେଖବାର ଯୋଗ୍ୟତା ନାଇନ। ହଁ। ଆର୍ ଯଦି ଏନ୍ତା ହେବା, ହଁ, ଆର୍ ଇ ଜଗତ ଏବଂ ଦୁନିଆ ନି ଚଲେନ। ହଁ। ଉପଯୁକ୍ତ ଶିକ୍ଷା ଟିକେ ଦେମା ବୋଲେ। ତାପରେ କାଁ କଲେ ଚିତ୍ରମତୀ? ସାଙ୍ଗେ ସାଙ୍ଗେ ତାଙ୍କର ଧନୁକେ ଧରିଛନ୍। ହଁ। ବାଟୁଲି ଲଗେଇ ଗୋମାତାକେ ମାରିଥିଲେ। କେନ୍ତା କରି ମାରଲେ କହ ଗୋ? ଯେତେବେଳେ ସେ ବାଟୁଲି କେନ୍ ଜାଗାରେ ଯାଇକରି ବାଜିଛେ? କେନ ବାଜିଛେ? ଗୋମାତାଙ୍କର ତାଙ୍କର ସ୍ତନରେ ବାଜିଛେ। ତାପରେ କେନ୍ତା ହେଲା? ଆଗ ଯେନ୍ତା ସ୍ତନେ ବାଜିଲା ଗୋ ମୂର୍ଚ୍ଛା ହେଇଗଲା। ମୂର୍ଚ୍ଛା ହୋଇଗଲା ଗୋ, ମୂର୍ଚ୍ଛା ହୋଇଗଲା। ଯେନ୍ତା ସ୍ତନେ ବାଜିଲା ଗୋ ମୂର୍ଚ୍ଛା ହେଇଗଲା। ମୂର୍ଚ୍ଛା ହୋଇଗଲା ଗୋ, ମୂର୍ଚ୍ଛା ହୋଇଗଲା। ଘଡ଼ିକେ ଯେତେ ବେଲା ଗୋ କପେ ସାପ ଦେଲା ଗୋ, କପେ ସାପ ଦେଲା ଗୋ, କପେ ସାପ ଦେଲା। ହଁ, ହଁ। ଯେତେବେଳେ ଗୋମାତାକେ ବାଟୁଳି ଲଗେଇ କରି ମାରିଦେଲେ। ଆଚ୍ଛା, ଆଚ୍ଛା। ଗୋମାତା ମୂର୍ଚ୍ଛାଗତ ହେଇଗଲେ। ଆଚ୍ଛା। ଯେତେବେଲେ ତାଙ୍କର ଚେତା ଫିରି ଯାଇଛେ, ହଁ। ଦେଖିଦେଲେ ଚିତ୍ରମତି ତାଙ୍କର ଧନୁକେ ଧରଲା ସଜା ଧରିଛନ୍। ହଁ। କହେଲେ ଗୋମାତା। କ୍ୟା ବଏଲେ? ରେ ଚିତ୍ରମତି, ମୁଇଁ ଯେ କି ଜଗତ ଜନନୀ, ତୁଇ ଯେ କି ବିଶ୍ୱକର୍ମାର ଝିଅ, ହଁ। ତୋର ନାଁ ହେଲା କି ଚିତ୍ରମତି। ଆଚ୍ଛା, ଆଚ୍ଛା। ଆଜ୍ ଗୋମାତାକେ ମତେ ଚିହ୍ନି ନି ପାରଲୁ। ଆଉ ମତେ ଆର୍ ବାଟୁଳି ଲଗେଇ କରି ଆମକେ ମାରିଛୁ। ହଁ। ଆମର ସୁଖେ ଆମେ ଚରି ବୁଲି ଖାଉଥିଲୁ। ତୋର କିଛି ଅନ୍ୟାୟ ନି କରି ବଏଲେ। ଇଟିକେ କହେଲେ କାଣା ବଏଲେ? କାଁ ବଏଲେ? ଯେସ୍ତନେ ବରଖାତ କରିଛୁ ମରବୁ ଇଥି ତୁଇ। ମରବୁ ଇଥି ତୁଇ ଗୋ, ମରବୁ ଇଥି ତୁଇ। ଯେସ୍ତନେ ବରଖାତ କରିଛୁ ମରବୁ ଇଥି ତୁଇ। ମରବୁ ଇଥି ତୁଇ ଗୋ, ମରବୁ ଇଥି ତୁଇ। ତେଣୁ କରି ଚିତ୍ରମତି ପୁତ୍ରା ହେଇଥିଲା। ତେଣୁ କରି ଚିତ୍ରମତି ପୁତ୍ରା ହୋଇଥିଲା। ଇଟାକେ ଜାନି ପାଇଲେ? ହଁ। ଚିତ୍ରମତି। ଆଚ୍ଛା, ଆଚ୍ଛା। ହେ ମା ଜଗତ ଜନନୀ, ମୋର୍ ଦୋଷା ଦୋଷ କ୍ଷମା କରବ। ତମକେ ମୁଇଁ ଚିହ୍ନି ନି ପାରଲି, ଅପବାଦ କଲି। ମୋର୍ ମୁକ୍ତି ପଥଟା କେନ ଅଛେ ଯେ ବତେଇ ଦିଅ। ମତେ ଅଭିଶାପ ଦେଲ ସତ୍। ହଁ। କିନ୍ତୁ ମୋର୍ ମୁକ୍ତି ପଥ କେନ ଅଛେ ଯେ ଟିକେ କହିଦିଅ। ତାପରେ କାଁ ବଏଲେ ସୁରଭି ଗାଈ? ଇ ଯୁଗେ ନି ହେଇପାରେ ବଏଲେ। ଆଚ୍ଛା, ଆଚ୍ଛା। ଯେହେତୁ ଆମର ଗୋରୁକୁଲକେ ତୁଇ ନିନ୍ଦା କଲୁ, ଅପବାଦ କଲୁ, ଏହି ଗୋରୁକୁଲରୁ ତୁଇ ଗୁଟେ ତାହେଲେ କଳଙ୍କିନୀ ରୂପରେ ଜନ୍ମ ନେବୁ। ହଁ। ଆମର ଯେନ୍ତା ମାନଙ୍କର ଗୋରୁ ମାନଙ୍କର ଗୋଟିଏ ସ୍ତନ, ହଁ। ତୋର ବି ହେନ୍ତା ଗୋଟିଏ ସ୍ତନ ରହବା। ହଁ। କେବଳ ଛିଲ୍ ଦୁଇଟା ରହବା। ପୁତନା ଜନ୍ମଟା କେନ୍ ପୁରାଣେ ପ୍ରମାଣ ଅଛେ ଯେ କହ? କାଁ ହେଲା? କେନ୍ ପୁରାଣେ ପ୍ରମାଣ ଅଛେ? ଆଉ ଯଦି ଦୁଇଟା ଛିର୍ ଅଛେ, ସେ ଛିରେ କାଁ ବିଷ ଅଛେ? ଦେଖ, କେନ୍ ଠାନକେ ଯାଉଛନ୍ ଧାନ କାଟି, ଆର୍ କେନ୍ ଠାନ ଦା ପୁଏ ହେଲେ ଯେ ଏଟା ଫାଲେ ପେଇଦେଲା ବଲବା। ଆହା, ତେଣୁ କରି ଚିତ୍ରମତି ପୁତନା ହେଇଗଲା। ପୁତନା ହୋଇଗଲା ଗୋ, ପୁତନା ହୋଇଗଲା। ତାହାକେ ମେଲା ବେଲକେ ମତେ 10 ଦିନ ହେଇଥିଲା। 10 ଦିନ ହେଇଥିଲା ଗୋ। ତମେ କେଁ ବୋଲିଥିଲ ପହେଲା? ଯେତେବେଲେ ଷ୍ଟେଜକେ ଆସିଥିଲ ଯେ ମୁଇଁ ଶୁନିଥିଲି ଯେ ମୁଇଁ 3 ଦିନ ପୁତନାକେ ମାରଲି ବୋଲି। ଇହାଛିନ୍ କେନ୍ତା କହୁଛନ୍ 10 ଦିନ? କେନ୍ଟା ମୁଇଁ ସତ୍ କହେଲି? 10 ଦିନ ବି ସତ୍, ଆର୍ ଇ 3 ଦିନ ବି ସତ୍। କେନ୍ତା କରି 10 ଦିନ ସତ୍? ଭକ୍ତର ହିତେ ମୁଁ ଭଗବାନ, ହଁ। ଜାଣନ୍ତି ସକଳ ବିଧାନ। ଆଚ୍ଛା, ଆଚ୍ଛା, ଆଚ୍ଛା। ଯେନ୍ଟା କେନ୍ତା ହେଲେ ପୁତନା ପରେ ଯେ କି ବିଶ୍ୱକର୍ମାର ଝିଅ, ତାର ଉଦ୍ଧାର କରବାର ଲାଗି ମୁଇଁ ଏହି ମର୍ତ୍ତ୍ୟମଣ୍ଡଳରେ ମଧ୍ୟ ତାହେଲେ ଅବତାର ନେଇଥିଲି। ଯେତେବେଲେ ପୁତନା ମଥୁରା ଗଡ଼ରୁ ବାହାରିଥିଲା, ଗୋପପୁର ପର୍ଯ୍ୟନ୍ତ କେତେ ଦିନ ହେଇଥିଲା ତାହା ଜାଣିଛ? କେତେ ଦିନ? 10 ଦିନ ଠିକ ଟାଇମ ହେଇଛେ, କୃଷ୍ଣର ଜନ୍ମ ହେଇଯିବାର ଟାଇମକେ 3 ଦିନ ହେଇଯାଇଛେ। ଆଚ୍ଛା, ଆଚ୍ଛା। ତେଣୁକରି କବି ପ୍ରମାଣ ଦେଇଛନ୍, ହେ 3 ଦିନ ସତ୍, 10 ଦିନ। ଆର୍ ଇ 10 ଦିନ ବି ସତ୍। ଆଚ୍ଛା, ଆଚ୍ଛା, ଆଚ୍ଛା। ଆଗ ତାହାକେ ମେଲା ବେଲକେ ମତେ 10 ଦିନ ହେଇଥିଲା। 10 ଦିନ ହେଇଥିଲା ଗୋ, 10 ଦିନ ହେଇଥିଲା। ହରିବଂଶ ଅଛେ ଗୋ, ସନ୍ତୋଷ ଲେଖିଛେ। ସନ୍ତୋଷ ଲେଖିଛେ ମା, ସନ୍ତୋଷ ଲେଖିଛେ। ସେ ସତ୍ କଥାଟା ଜନ୍ମ ଖଣ୍ଡେ ଅଛେ। ଜନ୍ମ ଖଣ୍ଡେ ଅଛେ ମା, ଜନ୍ମ ଖଣ୍ଡେ ଅଛେ। ଜନ୍ମ ଖଣ୍ଡ ବୋଇଲେ କାଣା ଜାଣିଛ ତ? କାଣା? ପ୍ରଥମ ଖଣ୍ଡକେ ଦେଖବ ପହଲା। ଆଚ୍ଛା, ଆଚ୍ଛା, କେତେ ପୃଷ୍ଠା? ହରିବଂଶର ତାହେଲେ ପ୍ରଥମ ଖଣ୍ଡକେ ତାହେଲେ ପହଲା ଚେକିଂ କରିଦେବ। ଯଦି ପ୍ରଥମ ଖଣ୍ଡରେ ଅଛେ, ହଁ। କେତେ ପୃଷ୍ଠାରେ ଅଛେ? ଛାଟ ହେଲେ ଢୁଲିଆ ହବ। ଯଦି ହରିବଂଶ ପ୍ରଥମ ଖଣ୍ଡରେ ଅଛେ, କେତେ ପୃଷ୍ଠାରେ ଅଛେ କହ? ଓ ତାହେଲେ କେତେ ପୃଷ୍ଠା, କେତେ ଅଧ୍ୟାୟ ବୁଝ? ହରିବଂଶ ଅଛେ ଗୋ, ସନ୍ତୋଷ ଲେଖିଛେ। ସନ୍ତୋଷ ଲେଖିଛେ ମା, ସନ୍ତୋଷ ଲେଖିଛେ। ସେ ସତ୍ କଥାଟା ଜନ୍ମ ଖଣ୍ଡେ ଅଛେ। ଜନ୍ମ ଖଣ୍ଡେ ଅଛେ ମା, ଜନ୍ମ ଖଣ୍ଡେ ଅଛେ। 117 ପୃଷ୍ଠା ଠାନେ ଲେଖା ରହିଅଛେ। ବର୍ତ୍ତମାନ ବି ତାନକେ ଆନିକରି ଜଜମେଣ୍ଟ ଯଦି କରମା, ହଁ। ପ୍ରଥମ ଖଣ୍ଡକେ ଫାଡ଼ି ଦେମା, 117 ପୃଷ୍ଠାକେ। ଆଚ୍ଛା। ପୁତନା କିଏ, କାଁ ଦୋଷ କଲା, କାଁ ଗୁନା କଲା, କାହିଁକି ଗୋରୁ କୁଲରୁ ଜନ୍ମ ନେଲା, ହଁ। ବିଷୟବସ୍ତୁ ଟୋଟାଲ ପାଇଯିବ। ସତେ କି? ବିଲକୁଲ। ହଁ। ଆଗ 117 ପୃଷ୍ଠା ଠାନେ ଲେଖା ରହିଅଛେ। ତୁତି ସୁତ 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 ଲୋ କହୁଛ ତତେ, ତୁତି ସୁତ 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 ଲୋ କହୁଛ ତତେ।